ହାଇ ଫ୍ରେଣ୍ଡ, ଆଜି ଚିକେନ୍ ବନାମା। ବହୁତ କମ୍ ଟାଇମ୍ରେ ହେଇଯିବା ଆଉ ଟେଷ୍ଟି ବି ଲାଗ୍ବା। ଇନ ମୁଇଁ ଚିକେନ୍କେ ଭଲ୍ କରି ଧୁଇ ଦେଇଛେଁ। ଏଛେନ୍ ମୁଇଁ ହଲ୍ଦି ପାଉଡର୍, ଜିରା ପାଉଡର୍, ଧନିଆ ପାଉଡର୍, ମିର୍ଚା ପାଉଡର୍ ଆଉ ଲୁଣ, କଞ୍ଚା ମିର୍ଚା, ଧନିଆ ପତ୍ର, ଅଦା ଲେସୁନ୍ ପେଷ୍ଟ, ଲାଷ୍ଟରେ 1 ଚାମଚ ତେଲ, ସବୁକେ ଭଲ୍ କରି ମିକ୍ସ କରିଦେମା ଆଉ 15 ମିନିଟ୍ ତାକେ ଛାଡ଼ିଦେମା। ଆପଣମାନେ ଲେମ୍ବୁ ବି ଦେଇପାରବେ ଚିପିକରି। ମୋର୍ନ ନାଇଁ ଥାଇ ତ ମୁଇଁ ନାଇଁ ଦେଇ। ଆମେ କଡ଼େଇ ବସାମା। କଡ଼େଇ ଗରମ ହେଇଗଲା ପରେ ଆମେ ଇନ ସୋରଷୋ ତେଲ୍ ଦେଇଦେମା। ଆଉ ଇନ ପିଆଜ ଦେଖ, ମୁଇଁ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଏକା ଟିକେ ଲାଲ୍ ହେଲା ପରେ ଆମେ ଇନ ଅଦା, ଲେସୁନ୍, ପିଆଜ ମୁଇଁ ଛେଚି କରି ଇନ ଦେଇ ଦେଇଛେଁ 2 ଚାମଚ। ତାପରେ ଇନ ଦେଖ, ଟମାଟର ଦୁଇଟାକେ କାଟି ଦେଇଛେଁ, ଇନ ଗ୍ରାଇଣ୍ଡିଙ୍ଗ କରିଦେଇଛେଁ, ତ ଆମେ ଟମାଟରକେ ବି ଦେଇଦେମା ଇନ। ଆଉ ଇନ ଲୁଣ ଦେଇଦେମା, ଯେନ୍ତା ଭଲ୍ କରି ସିଝିଯିବା। ପାଣି ଦେଇଦେମା ଆଉ 2-3 ମିନିଟ୍ ଛାଡ଼ିଦେମା। ଦେଖ, ସବୁ ମସଲାଟା କଷି ହେଇଯାଇଛେ। ତ ଇନ ଆମେ ଚିକେନ୍ ଯେନ୍ ସବୁ ସାନିଥିଲା ମସଲା ଦେଇକରି, ସେଟାକେ ଆମେ ଚିକେନ୍କେ ପକେଇଦେମା। ମିଡ଼ିୟମ୍ରେ ରଖିକରି ଚିକେନ୍କେ ଭଲ୍ କରି କଷବେ, 15 ମିନିଟ୍ ତକ୍ କଷବେ। ଇନ ମୁଇଁ ଆଉ କେହେନି ମସଲା ନାଇଁ ଦେବା। ମସଲା ଆଗନୁ ଯେନ୍ଟା ଚିକେନ୍ରେ ଦେଇଥିଲି, ସେଇଟା ଅଛେ। ଆଉ ଇନ ଭଲ୍ କରି କଷିଦେବେ। ଦେଖୁନ୍, କଷିକରି ଫେର୍ ଖାପି ଦେଇଥିଲି। ଇନ କଷବେ, ହେତ୍କି ଭଲ୍ ଲାଗ୍ବା। ଦେଖ, ଇନ କଷି ହେଇଯାଇଛେ, ତ ମୁଇଁ ଇନ ଗରମ ପାଣି କରିକରି ଇନ ଗରମ ପାଣି ଦେଇଛେଁ। ଦେଖ, ତ ଇନ ଫୁଟିଗଲାନ। ଇନ ଦେଖ, ଚିକେନ୍ଟା ହେଇଗଲାନ। ତ ଇନ ଆମେ ଗରମ ମସଲା, ଚିକେନ୍ ମସଲା ଦେଇଦେମା ଆଉ 2-3 ମିନିଟ୍ ଛାଡ଼ିଦେମା। ବଢ଼ିଆ ଦିଶୁଛେ ଆଉ ଟେଷ୍ଟି ବି ଲାଗୁଥିଲା। ତ ଆପଣମାନଙ୍କୁ କେନ୍ତା ଲାଗିଲା, କମେଣ୍ଟରେ କହିବେ। ଆଉ ଭିଡ଼ିଓଟା ଭଲ୍ ଲାଗି ସବସ୍କ୍ରାଇବ୍ କରିଦେବେ ଆଉ ଲାଷ୍ଟରେ ଧନିଆ ପତ୍ର ଦେଇଦେବେ। ଦେଖୁନ୍, ଆପଣମାନେ ବି ଥରେ ବନଉନ୍। Bye bye.